Hello guys, welcome back to my new vlog. ତ କେନ୍ତା ଅଛ ଆପଣମାନେ? ଭଲ୍ ଥିବ, ଆଶା କରମି ସବୁଦିନ ଭଲ୍ ଥିବ। ତ ଆଜି ତ କାଣା ଅଛେ, ତମେ ଥମ୍ବନେଲ୍‌ରେ ଦେଖିକରି ଜାନି ପାରିଥିବ ନା। ତ ଆଜି ଫିର୍ ଥରେ ଯାଉଛୁ ଆମେ ହେନ୍ତା ସ୍କୁଲକେ ଗୋଟେ ଧମାକା ନେଇକରି। ଆଜି ସ୍କୁଲରେ ଫିର୍ ଗୋଟେ ବ୍ଲଗ୍ ବନାମା। ହେଲୋ, ଆମର୍ ପାର୍ଟନର ଆନି ଆସି ସାରଲେ ନା, ମନୀଷ ପାର୍ଟନର ଦେଖିପାରୁଥିବ। ଯିମା ଚାଲ ସ୍କୁଲରେ, ଆର୍ କେନ୍ତା କେନ୍ତା କର୍ମା ଡ୍ୟାନ୍ସ ଫ୍ୟାନ୍ସ ସବୁ ଦେଖାମା, ଚାଲ। ତ ଫାଇନାଲି ଗାଇଜ୍, ଏବେ ଆମେ ସ୍କୁଲ ଆଡ଼େ ଯାଉଛୁ, ଦେଖିପାରୁଥିବ ରଫତାର ସହିତ। କଟାକଟି ହେଲୁ ନା ସ୍କୁଲ ପାଖେ। ଫାଇନାଲି ଗାଇଜ୍, ଆମେ ସ୍କୁଲ ପାଖେ ପହଞ୍ଚି ଗଲୁ ନା। ଦେଖିପାରୁଥିବ ସ୍କୁଲ ଗେଟ୍ ଲଗେ ଯେନ୍ତା କିଛି ଡେକୋରେସନ୍ ଚାଲିଛେ, ଫ୍ରେଣ୍ଡ ମାନେ ୱେଟ୍ କରିଛନ୍। ତ ଏତେ ଆମର ଗୁରୁ ଯାଉଛନ୍ ଆଗକେ ଆଗକେ। ଇନ ଦେଖିପାରୁଥିବ କେନ୍ତା ସୁଟିଂ ଚାଲିଛେ। ବର୍ତ୍ତମାନ ଆମର ସିଷ୍ଟର ଦୁଇଟା ଚାଲି ଆସୁଛନ୍। ଦେଖିପାରୁଥିବ ସ୍କୁଲ ଭିତରେ ଏନ୍ତା କିଛି ଡେକୋରେସନ୍ ଚାଲିଛେ। ଖାତରା କରିଛ ଗୋ। ଗାଇଜ୍, ଏବେ ଆସିଛୁ ପାର୍କ ଆଡ଼େ। ଇନ ନାସ୍ତା ଟିକେ କର୍ମା। ଆନି ଯାଇଥିଲେ ସାଙ୍ଗମାନେ, ଏବେ ଏଲ ଦୁଇଟା ଦଉଛନ୍। ଏଲ ଟିକେ ନାସ୍ତା କର୍ମା। ତମକେ ବ୍ୟାକ୍ କ୍ୟାମେରାରେ ଦେଖଉଛେଁ। ଦେଖିପାରୁଥିବ, ପୁରା ଚାଲିଛେ। ଏଲା ଆମର୍ ପ୍ରିନ୍ସ ଦା, ସୌମ୍ୟ ଦା ଦଉଛନ୍। ମନୀଷ ଦା ଏଲା ଚନା ଝୋଲର କହୁଛନ୍। ଦୁଇଟା ଫୋନ୍ ଦି ଖାଲି ପାଗଲ ହେଇଯାଇଛନ୍। ଏଲା ଛୋଟ ଭାଇ ଗୋଟେ ଅଛେ। ଭଲସେ ଟିକେ ଦିଅ ମନୀଷ ଦା। ପେନ୍ ଦେଉଛ। ଟିକେ ଧର୍ମ ପାଣି। ସବୁ ଦେ ଦେନା। ହଁ, ବାଟ କି ଖୋଜୁଛ? ବହୁତ ବୋର୍ ବି ଲାଗିଗଲା ନା। ହ୍ୟାଲୋ ଗାଇସ୍, ହ୍ୟାଲୋ। ସବୁ ସରଲା ନା। ତ ଏବେ ଟିକେ ଡେକ୍ ଡୁକା ଟିକେ ବଜାମା, ଡ୍ୟାନ୍ସ ଫ୍ୟାନ୍ସ ଟିକେ କର୍ମା। ନେକ୍ସଟ କ୍ଲିପ୍‌ରେ ଚାଲ। ଟିକେ ଟିକେ ହଲେ ହଲେ ପ୍ରେମର ନିଶା ଚଢ଼ିଗଲେ, ରାତି ଜୁମରା ନାଇଁ ଲାଗେ, ହଁ ରାତି ଜୁମରା ନାଇଁ ଲାଗେ। ଲୁକି ଲୁକି ଗଲେ ଗଲେ ଦୁଇକର ଆଖି ମିଶିଗଲେ, ହେ ରାତି ଜୁମରା ନାଇଁ ଲାଗେ, ହଁ ରାତି ଜୁମରା ନାଇଁ ଲାଗେ। ତତେ ଦେଖି ଆମେ ହେଲୁ ପାଗଲ। ଏ ମୋର୍ ବେଲ ରେ ବେଲ, କେତେ ଦେଉଛୁ ଗେଲ। ଏ ମୋର୍ ବେଲ ରେ ବେଲ, କେତେ ଦେଉଛୁ ଗେଲ। ମତେ କେତେ ସତଉଛୁ, ସୁନ୍ଦରୀ ନନି ଲୋ ତୁଇ। ବସା ନାଇଁ ଯାଇ ତତେ କାହିଁ। ମତେ କେତେ ସତଉଛୁ, ସୁନ୍ଦରୀ ନନି ଲୋ ତୁଇ। ନାଇଁ ଯାଇ ତତେ କାହିଁ। ଏ, ଚାଲ, ଚାଲ। ସାରଲୁନ, ଆର୍ ଟିକେ ବସିଛେଁ, ରେଷ୍ଟ ନେଇଛେଁ। ବାକି ଲୋକ୍ ଆର୍ ଭିତରେ ଗାନା ଚଲେଇ କରି ନାଚୁଛନ୍ ତା। ଯେତେ ନାଚା ନାଚଲି ଯେ ମୁଖେ ଆର୍ ନାଇଁ କୁହ ନା, କେନ୍ଟା ବଲବି ତା। ଜୋରଦାର ନାଚିଛୁଁ। ଆରୁ ଏବେ ଖାନା ଖୁନି ତ ଖାଇ ସାରଲୁନ ଫାଇନାଲି। ଇନ ଟିକେ ବସିଛେଁ, ରେଷ୍ଟ ନଉଥିଲି। ଏ ଭିତରକେ ଟିକେ ଯିମା ଚାଲ, ଆର୍ କେନ୍ତା ନାଚୁଛନ୍ ଟିକେ ଦେଖାମା ଚାଲ।